ଜୁହାର ସମସ୍ତଙ୍କୁ, ମୁଇଁ ଅନୁ ଆପଣମାନଙ୍କୁ ସ୍ୱାଗତ କରୁଛେଁ ଆଜିର୍ ଆର୍ ଗୁଟେ ନ୍ୟୁ ଭିଡ଼ିଓରେ। ତ ଆଜି ବନାମା ମାଛ ବେସର୍। ତ ଇଟା ଦେଖୁନ୍, ମାଛକେ ଭଲସେ ଧୁଇ ଧୁଆ କରି ଏଟା ଛନା ହଉଛେ। ଆଜି ସଣ୍ଡେ ସ୍ପେସିଆଲ୍ ମାଛ। ତାପରେ ତ ଆଉ ସୋମବାର ଦିନ ଖାଇ ନି ହୁଏ, ମଙ୍ଗଳବାର ବି ନି ଖାଇ ହୁଏ, ବୁଧବାର ଦିନ ବି ନି ଖାଇ ହୁଏ। ତାପରେ 1 ତାରିଖ ତ ଗୁରୁବାର ପଡ଼ବା, ତ ସେଟା ବି ନି ଖାଇ ହୁଏ। ବଏଲେ ହେଥିର୍ ଲାଗି ଆଜି ଆମେ ବନାନୁ, ମାନେ ଭୁଜି କଲୁ ଆଜି। ତ ଦେଖୁନ୍ କେନ୍ତା କ୍ରିସ୍ପି ଛନା ହଉଛେ। ଆଉ ଏଟା ନିକେ ନୁନ୍, ହଲ୍ଦି ଆଉ ଟିକେ ତିଖା ଲାଲ୍ ମିର୍ଚା ଗୁଣ୍ଡ ଦେଇକରି ଛନା ହଉଛେ। ତ ବହୁତ ଟେଷ୍ଟି ଥିଲା। ଆଉ ଇଟା ନଦୀର୍ ମାଛ। ସୋନପୁରରେ ଯଦି ରହୁଛନ୍ ବଏଲେ ନିକେ ମାଛର୍ ଅଭାବ୍ ନାଇନ, ଆଉ ଯେତେବେଲେ ଚାହେଁବେ ସେତେବେଲେ ଖାଇପାରବେ, ସେଟା ବି ପୁରା ନେଚୁରାଲ୍। ନଦୀର୍ ମାଛ ସବୁବେଲେ ଆଭେଲେବୁଲ୍ ଥିସି। ଆଉ ନଦୀର୍ ମାଛ ତ ମାଛରେ କିଛି ନେଇ ଦିଅନ୍, ଆଉ ଚାଷ କଲା ମାଛରେ ନେହେଲା ଜିନିଷ୍ ମାନେ ଦେଇଥିସନ୍, ବରଫ୍ ଦେଇଥିସନ୍, ଆଉ କାଁ କାଣା ବି ଦେଇଥିସନ୍। ବାକି ନଦୀର୍ଟା ନେଚୁରାଲ୍ ମାଛ, ଯେତେ ରେଟ୍ ଦେଲେ ବି ନେଇ ବାଧେ। ସୋନପୁରରେ ହେଟା ଗୁଟେ ପ୍ଲସ୍ ପଏଣ୍ଟ, ମାଛ ଯେତେବେଲେ ଚାହେଁବେ ଖାଇମି ବୋଇଲେ ଖାଇପାରବେ। ପୁରା ମାଛ, ଚିଙ୍ଗୁଡ଼ି, ଛୋଟ ମାଛ, ବଡ଼ ମାଛ, ସବୁ ପ୍ରକାର ମାଛ ମିଶି। ଆଉ ଚିଙ୍ଗୁଡ଼ି ତ ପୁରା ମୋର୍ ଫେଭରାଇଟ୍। ବାକି ଆଜି ଇଚ୍ଛା ଲାଗଲା ମାଛ, ମାନେ ଇଟା ବଡ଼ ମାଛ, ବଡ଼ ବୋଇଲେ ବି ହେତେ ବଡ଼ ନାଇଁ, ବେଶୀ ବଡ଼ ନାଇଁ କି ବେଶୀ ଛୋଟ୍ ନାଇଁ, ସେ ସାଇଜ୍ର ମାଛ ଇଟା। ଆଉ ବହୁତ ଟେଷ୍ଟି ଲାଗଲା। ତ ସବୁ ମାଛକେ ଛାନି ସାରଲା ପରେ ଏବେ ଛାନମା, ଇଟା ମୁଡ଼୍ ରହିଯାଇଥିଲା ଦେଖୁନ୍। ତ ଲାଷ୍ଟରେ ମୁଡ଼୍ ଛନା ହଉଛେ ଇଟା। ଆଜ୍ଞା ଛାନି ଦେଇକିନା ସେ ତାକର୍ ପିକନିକ୍ କରି ଗଲେ। ଆଉ ଇଟା ଲାଷ୍ଟଟା ମାନେ ମୁଡ଼୍ ମୋର୍ ଭାଗେ ପଡ଼ଲା, ମତେ ଛାନବାକେ ପଡ଼ଲା। ଟାଇମ୍ ହେଇଯାଇଥିଲାନ ବୋଲେ ସେ ଅଧା ଛାନି ଦେଇକିନା ପଲାଲେ ଆଉ ଅଧା ମୁଇଁ ଛାନଲି। ତ ମୁଇଁ ତ କେଭେ ଛାନିନି, ଏଟା ଫାର୍ଷ୍ଟ ଟାଇମ୍ ଛାନଲି ବୋଲେ ଡର୍ ଲାଗୁଥାଏ, କେନ୍ତା କାଣା କର୍ମି ବୋଲିକିନା, ପୁଡ଼ିଯିବା କେଁ ବୋଲି ଭାବୁଥିଲି, ବାକି ନାଇଁ ପୁଡ଼ି। ତ ଦେଖୁନ୍ କେନ୍ତା ଡରି ଡରି ଛାନୁଥିଲି, ଯେନ୍তুଡ଼େ ତେଲ୍ ଛିତକୁଥିଲା ଯେ। ଆଉ କେଭେ ତ ଛାନବାର୍ ନାଇଁ। ତ ବାକି ଛାନଲି, ଯେନ୍ତା ହେଲା, ଯାହା ବି ହେଲା, ଟେଷ୍ଟ ଲାଗୁଥିଲା ବାକି। ତ ପହେଲା ଇଟା ମାଛ ଛନା ସାଏଲେ ତାପରେ ରାନ୍ଧବା ଷ୍ଟାର୍ଟ କର୍ମା। ଆଉ ଭିଡ଼ିଓକେ ଫାର୍ଷ୍ଟରୁ ଲାଷ୍ଟ ତକ୍ କଣ୍ଟିନ୍ୟୁ କରୁନ୍, କେନ୍ତା କରି ରାନ୍ଧଲି ଯେ। ତ ଫ୍ରେଣ୍ଡସ୍, ଦେଖୁନ୍, ଫାଇନାଲି ସରିଗଲା ଆମର୍ ମାଛ ଛନା। ତ ଏବେ ରନ୍ଧାମା। ତ ଇଟା ଦେଖୁନ୍, ମୁଇଁ ରନ୍ଧା ଷ୍ଟାର୍ଟ କରିଥିଲିନ, ଆଉ ପହିଲା ଦେଇଦେଲି ତେଲ୍, ତାପରେ ଦେଇଦେଲି ବେସର୍ ଆଉ ଟମାଟୋକେ। ତ ଦେଖୁନ୍, ପୁରା ବେସର୍ ରେଡ଼ି ହେଇଗଲାନ, ଟମାଟୋ ପୁରା ସିଝିଗଲାନ ଦେଖୁନ୍। ଏବେ ଦେଇଦେମା ମାଛ, ତାପରେ କିଛି ଟାଇମ୍ ଗଲା ପରେ ରେଡ଼ି ହେଇଯିବା ଆମର୍ ମାଛ ବେସର୍। ବେସର୍‌କେ ତ ବେଶୀ ଟାଇମ୍ ଭାଜ୍ଲେ ପିତା ଲାଗ୍ସି, ତ ହେଥିର୍ ଲାଗି ସେ ଯେତେବେଲେ ମୁଇଁ ବେସର୍ ଦେଲି, ସେତେବେଲେ ଟମାଟୋକେ ଦେଇ ଦେଇଥିଲି ବୋଇଲେ ଜଲ୍ଦି ସିଝିଗଲା। ତାପରେ ଇଟା ତ ଆମେ ତିନ୍ ଜଣ ଅଛୁଁ, ଆଜ୍ଞା ତ ନେଇନ, ବୋଇଲେ ହେଥିର୍ ଲାଗି ତିନ୍ ଜଣଙ୍କର୍ ଲାଗି ରାନ୍ଧ୍ଲି, ଆଉ ବାକି ଛାନ୍ଲାଟା ଅଛେ। ତ ଦେଖୁନ୍, ବେସର୍ ଟିକେ ଭେଦ୍ବା କହିକିନା ଟିକେ ଫ୍ରାଏ କଲି। ତାପରେ ଏବେ ପାଏନ୍ ଦେଇଦେମା। ଟମାଟୋ ଯେତେବେଲେ ଦେଲି, ସେତେବେଲେ ନୁନ୍ ଦେଇ ଦେଇଥିଲି, ଆଉ ଛାନ୍ଲା ବେଲେ ବି ନୁନ୍ ଦିଆ ହେଇଥିଲା। ତ ଦେଖୁନ୍, ଦେଇଦେଲି ପାଏନ୍, ଯେତେ ଝୋଲ୍ ଦରକାର୍ ଥିଲା ସେ ହିସାବରେ ପାଏନ୍ ଦେଇଦେଲି। ଆଉ ପାଏନ୍ ଟିକେ ଫୁଟ୍ବାର୍ ଲାଗି ଛାଡ଼ିଦେମା, ଆଉ ପାଏନ୍ ଫୁଟିଗଲା ପରେ ରେଡ଼ି ହେଇଯିବା ଆମର୍ ମାଛ ବେସର୍। ଫ୍ରେଣ୍ଡସ୍, ଦେଖୁନ୍, କିଛି ଟାଇମ୍ ଗଲା ପରେ ଫାଇନାଲି ରେଡ଼ି ହେଇଗଲା ଆମର୍ ମାଛ ବେସର୍। ତ ଇଟା ତ ଥିଲା ଆଜି ଲଞ୍ଚର ରେସିପି। ଆଉ ଆଜିର୍ ଭିଡ଼ିଓକେ ଏତ୍କିରେ ରଖୁଛେଁ। ଦେଖା ଫିର୍ ଆର୍ ଗୁଟେ ଭିଡ଼ିଓରେ। Thank you for watching. Bye.